ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ ଅଛୁଁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ନା ନାସ୍ତା ପତର ସବୁ କିଛି ସରିଗଲାନ, ଆଉ ରନ୍ଧା ବଢ଼ା ମୋର ବି ଆରମ୍ଭ ହେଇଗଲାନ। କହ ତ ଭାତ ହେଲାନ, ଆଉ ଚିପ୍ସ କରମି, ପଖାଲ ଭାତ କରୁଛେନ କେନ୍ତା ଯେ ମତେ ଭଲ ଲାଗୁଛେ ବେଲେ ହେତର ଲାଗି। ଆଉ ଇନୁ ଆମର ମାମା ନା ପୁରା ସବୁ ଯାତ୍ରା କରିଦେଇଛନ୍, ଫିକି ଫୁକା ଦେଇକରି କରିଛନ୍। ଆଉ ନାସ୍ତା ବେଲେ କିନି ଆଜି ପକୁଡ଼ି ବନେଇଥିଲି, ଯେନ୍ଟା କି ସେଇ ସେଇ ଜିନିଷ୍ କି କେତେ ଦେଖାମି ବଇଲେ ଆପଣମାନଙ୍କୁ। ଆଉ ମୋର୍ ତଣ୍ଟି କେନ୍ତା ଯେ ରାତି ହେଲେ ବହୁତ ପୁରା ପେନ୍ ହଉଛି, କେନ୍ତା ଯେ ପୁରା କହନି ନା, ପୁରା ବହୁତ ଏଇ ସାଇଡ୍ ଖାସବ ଗିଲବ ବେଲେ କିନି, ପାଏନ୍ ପୁନି ପିଇବ ବେଲେ କିନି ପୁରା ବହୁତ ହଉଛେ। ଦେଖୁଛ କେନ୍ତା ଗଗଉଛି ଯେ। ଆଉ ଚାଲଲା ନ ତ କହନି ଥାବେ ନି ରହବା। ଆଉ ନା ମୋର୍ ମଙ୍ଗଳସୂତ୍ର ଛିଡ଼ି ଗଲା, ସତ୍ କହବାର୍ କି ଗଲା ବେଲେ କିନି ଗଥଲେ କିନି ସେଟା। ଆଉ କାନରଟା ବି କିନି ମୁଇଁ ସେଦିନ ଖୋଲିଥିଲି ବେଲେ ନି ପିନ୍ଧବା ଦେଲି, ମେଲା ମେଲା ଦିଶছে ନା, କିଛି ଜିନିଷ୍ ନି ଲଗେଇ ଯେ ବେଲେ ହେତର ଲାଗି। ଆଉ ମୁଇଁ ସୁନାରଟା ପିନ୍ଧବି ବୋଲିକରି ନା ବେଲେ ହେତର ଲାଗି ରଖି ଦେଇଛେ, ପିନ୍ଧମି ପିନ୍ଧମି ବୋଲଛେ। ଆଉ ଦେଖ, ଏଟା 3 ଗ୍ରାମ ଅଛେ ଜିନିଷ କିନି। ବେଲେ କିନି କେତେ ଛୋଟ ଅଛେ ଦେଖ, 3 ଗ୍ରାମ, ବହୁତ ମୋଟା ଅଛେ ନା, ବେଲେ ହେତର ଲାଗି। ଆଉ ଏଟା ମଙ୍ଗଳସୂତ୍ର ଏକା ସାଙ୍ଗେ କରିଥିଲି, ଯେନ୍ଟା ମଙ୍ଗଳସୂତ୍ର ଟିକେ ପସନ୍ଦ ନି ଲାଗବାର୍ ନ, କାରଣ ସେ ପତଲାଟା ଇଚ୍ଛା ଲାଗୁଛି। ମୁଇଁ ଆଜ୍ଞା କହିଛେ ପତଲାଟା ଗୋଟେ ବନେଇଦେବ ବୋଲଛେ ଯେ, ହଁ ବୋଲଛନ୍। ଆଉ କିନି ମୋର୍ ଶ୍ୱଶୁର ଯାଉଛନ୍, ସେଟା ଆପଣମାନଙ୍କୁ ଦେଖାମି, ଦେଖୁଛେ ରହ। ନା ଚାହା ନାସ୍ତା ଖାଇ ସାରିଲା ପରେ କିନି ହେଟା ବାପା ବୁଲି ଯାଉଛନ୍ ସିଆଡ଼େ ଟିକେ। ଆଉ ମୁଇଁ ରନ୍ଧା ବଢ଼ା ଯାଏସିଁ କରମି ବେଲେ ଧରିଦେଲି ବେଲେ ଟିକେ କାମ ସାରିଦେଲି ନ କହ ତ। ଦିଶୁଛେ କି ନି ଯେ କିଜାନି। ଦେଖ, ବାପା ଯାଉଛନ୍, ମୋର୍ ଶ୍ୱଶୁର କହ ତ। ଯାଉଛନ୍ ବୁଲି, ଆଉ ମୁଇଁ ଯାଏସି ରନ୍ଧା ବଢ଼ା ମୋର୍ କରମି। ଆଉ ଭାତ ତ ହେଲାନ, ଆଉ ଚିପ୍ସ ବନାମି, ସବୁ କାଟି କୁଟା ରଖିଦେସି ମୁଇଲି। ଫାଷ୍ଟ ବାପା ପଲାଲେ ବେଲେ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି ମୁଇନି ବେଲେ ହେତର ଲାଗି। ଆଉ ଏଇଟା ଦେଖ, ସବୁ ସାନି ସୁନା ରଖିଦେଇଛେଁ, ଆରାରୁଟ୍ ପାଉଡର, ବେସନ ସବୁ କିଛି ଦେଇକରି। ଆଉ ଆଜି ନା ମୁଇଁ ସତ୍ କହୁଛେଁ, ମୁଇଁ କିଛି ଜିନିଷ୍ ବି ନି ଲଗାବାର୍ ଥିଲି। ଦେଖ, ଖାଲି ଲିପଷ୍ଟିକ୍ ଟିକେ ଲଗେଇଛେଁ, ଆଉ ବିନ୍ଦି ଗୁଟେ ଲଗେଇଛେଁ, ଆଉ ସିନ୍ଦୁର ଟିକେ ଲଗେଇଛେଁ, ନାହେଲେ କିଛି କିଛି କାଣା ନୁ, ପାଉଡର ବି ନି ଲଗେଇ, କ୍ରିମ୍ କିଛି କିଛି ଜିନିଷ୍ ନି ଲଗେଇନ। କାଁ ହେଲେ କହ ତ, ଆମର୍ ଗାଡ଼ି ଅନା ହେଲା, ଯେନ୍ଟା କି ଡିଜେ, ବେଲେ ସେଟା ପୂଜା କରବାର୍ ଥିଲା ବେଲେ କିନି ମୁଇଁ ଶୁଇଥିଲି ତେଲି, ଆଉ ଆଜ୍ଞା ଫୋନ୍ କଲେ ଯେ ନାଇଁ, ଜଲ୍ଦି ଜଲ୍ଦି ଗାଧେଇ ଦେ, ଆଉ ଯା ଗାଡ଼ିକେ ଟିକେ ପୂଜା କରିଦେବୁ, ଆଉ ସବୁ ସାମାନ ଲୋଡ ଲାଡ କରବେ ବେଲେ ହେତର ଲାଗି ବଇଲେ ବେଲେ କିନି ମୁଇଁ ପୁରା ସଡନ୍ ହିଁ ଉଠଲି, ଆଉ ପୁରା ଗଧା ପଧା ସବୁ କାମ ଥିଲା ଦେଲି ପଛେ ଫାଷ୍ଟ ଗାଧା ପାଧା କରିଦେଲି, ଆଉ ତାପରେ ମୁଇଁ ପୂଜା କରିଗଲି ବେଲେ କିନି କିଛି ଜିନିଷ୍ ଟାଇମ୍ ନି ହେଲା ଲଗାବାର୍ ଲାଗି। ବେଲେ ଖାଲି ସିନ୍ଦୁର ବିନ୍ଦି ଲଗେଇଦେଲି, ଆଉ ଲିପଷ୍ଟିକ୍ ତ ଟୁକେଲ୍ ମାନଙ୍କର ଫେଭରାଇଟ୍ ବେଲେ ହେତର ଲାଗି କିନି ମୁଇଁ ଟିକେ ଲଗେଇ ଦେଇଛେଁ। ଆଉ କିଛି ଜିନିଷ୍ ବି ନୁହେଁ ଲଗାବାର୍ ଥିଲି, ଏତେ ବେଲ୍ ହେଲାନ ବି ନି ଲଗାବାର୍ ଥିଲି। ଆଉ ଗାଧେଇ କରି ଆସ୍ଲା ବେଲେ ଦେଖ ଫ୍ରେଶ୍ ଦିଶୁସି ବେଲେ କିନି ନି ଲଗାଲେ ବି ଚଲସି। ଆଉ ଏପଟ ସେପଟ ହେଇଯାଇଛେ। ବେଲେ ହେଟା ଥିଲା କଥା। ମୁଇଁ କେତେ ଟାଇମ୍ ଆପଣମାନଙ୍କର ସାଙ୍ଗେ କଥା ହେଇଦେଇଛେଁ। ଦେଖ, ଘରେ କିଏ ନି ଥିଲେ କଥା ହେବାର୍ ଲାଗି ବହୁତ ଇଚ୍ଛା ଲାଗ୍ସି, ହେଲା। ମୋର୍ ଶ୍ୱଶୁର ଥିଲେ ମତେ ଲାଜ ଲାଗ୍ସି ସତ୍ କହବାର୍ କି ଗଲେ। ବେଲେ ଏନ୍ତା ମୋବାଇଲ୍ ଧରିକରି ଯଦି କଥା ହଉଥିବ ବେଲେ କିନି ଗୁଟେ ଅଲଗା ଲାଗ୍ସି, ଓ ଶୁନଲେ ବି କିନି ଗୁଟେ ଅଲଗା ଲାଗ୍ସି ନା, ବେଲେ ହେତର ଲାଗି। ଆଉ ଏଇଟା ମୁଇଁ ଦେଖ ପକୋଡ଼ି ବନେଇଥିଲି ଆପଣମାନଙ୍କୁ, ବେଲେ ଅସତ୍ ନି କବାର୍, ସତ୍ କହୁଥିଲି ଯେ ପକୋଡ଼ି ବନେଇଥିଲି, ତେଲ୍ ଅଛେ ତାଲି ବେଲେ ସେଥିରେ ଏଖା ମୁଇଁ କାଣା ନୁ ଏଇଟା କରିଦେମି ନ ବୋଇଲି, କାଣା ନୁ ଚିପ୍ସ। ଆଉ ଭାତ ବି ହେଇଗଲାନ। ଆଉ ମୁଇଁ ଖାଇମି ଆଜି ବାସି ପଖାଲ, ଆଉ ବାପାର୍ ଲାଗି ଆଉ ବାବୁ ନିନି ଲାଗି ଖାଲି କାଣା ନୁ ରନ୍ଧା ହେଇଛି ଗରମ ଭାତ। ଆଉ ସେ ମୋର୍ ଭାଇ ତ କେଭେ ଆଏବା ଯେ କିଜାନି, ମୁଇଁ ତାର୍ ଲାଗି ପୁରା ହଇରାଣ ହେଇଗଲିନ। ଆଉ ଆଜି ମୁଇଁ ସ୍କୁଲ ନି ନେଇ ଦେଇନ, କେଁ ହେଲେ କହ ତ, ମତେ ଟିକେ ଭଲ୍ ନି ଲାଗଲା, ହେତର ଲାଗି ସ୍କୁଲ ନି ନେଇ ଦେଇନ ବାବୁକେ, ଘରେ ଏକା ଅଛେ। ମତେ ପୁରା ସେଁ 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 ଲାଗିଗଲାନ ଜାନିଛ କେଁ। ବେଲେ ହେଟା ଥିଲା କଥା। ଆଉ ତେଲ୍ ଟିକେ ଗରମ ହଉଥାଉ। କେନ୍କେ ଗଲୁ ଗୋ ମା? ହେଁ? ଦେଖୁଛ କେଁ, ପୁରା ପଲେଇ ଯାଉଛି ଯେ, ପଲେଇ ଯାଉଛି ଯେ, ପଲେଇ ଯାଉଛି ଯେ, କେହିଟା କେହି, କେହିଟା କେହି। ଠିକ୍ ଅଛେ, ଦେଖଉଛେ ଆପଣମାନଙ୍କୁ କେନ୍ତା ଚିପ୍ସ ବନାମି ଯେ। କିନି ହଉଛେ ଦେଖ। ଆଉ ଏଥିରେ କିନି ମସଲା ପାଉଡର ମାନେ ବି ଆଡ୍ କଲେ ଚଲବା, ଯେନ୍ଟା କି ମସଲା ବାଟଲାଟା ହେଲେ ବି ଚଲବା, ଅଦା ଲେସୁନ ପେଷ୍ଟ ଦେଲେ ବି ହେବା, ବଢ଼ିଆ ବନସି। ଆଉ ଆପଣମାନେ ତ ଜାନିଛନ୍, ଆଉ କାଣା ଆପଣମାନଙ୍କୁ ବତାମି। ଆଉ ଇଆଡ଼େ କିନି ଆଲୁ ସିଝେଇ ଦେଇଛେଁ, ଯେନ୍ଟା କି କିନି ଭର୍ତ୍ତା କରମି, ଆଉ ଚିପ୍ସ ଆଉ ପଖାଲ ଭାତ କହ ତ, ଆଉ ବରି ବୁରା ଟିକେ ଛାନଲେ ଛାନମି। ମୁଇଁ ଭାବୁଛେ ଟିକେ ଲିଆ ବରି ପକାମି ବୋଲିକରି ଯେ, ମୋର୍ ଟିକେ ସୁବିଧା ଏକା ନି ହେଉଛେ। ବାକି ହେତର ଲାଗି ମୋର୍ ବହୁତ ଦିନ ଅଛେ ପକାବାର୍। କାଁ କରବ, ବନେଇ ନି ପାରବା ଛୁଆ ପିଲାର ଲାଗି ନା, ବେଲେ ହେତର ଲାଗି। ମୁଇଁ କିନି ରନ୍ଧାବଢ଼ା ସବୁ କମ୍ପ୍ଲିଟ୍ କରି ସାରଲା ପରେ କିନି ଆମର୍ ଘରକେ ଆସଲେ ଇମାନେ ବୁଲି। ଆଉ ଇଟା ମୋର୍ ନନ୍ଦର ତାକର୍ ସାଙ୍ଗମାନେ ଅନ୍। ଆଉ ଇମାନେ ଆସିଥିଲେ ବିହାଘର, ଯେନ୍ଟା କି ଆଜି ହଲ୍ଦି ଥିଲା ତାକର୍ ସାଙ୍ଗର ଦିଦିର। ଆଉ ମୁଇଁ କହେଲି ଆସବ ବୁଲି ଟିକେ ବୋଲି, ବୋଇଲେ ହଁ ବୋଇଲେ। ଆଉ ଇଟା ଆମେ ଉପରକେ ଯାଇଥିନୁ ଫଟୋ ଭିଡିଓ ଟିକେ ହେବାର୍ ଲାଗି। ଆଉ ଇମାନେ କିନି ସମସ୍ତେ ବହୁତ ଭଲ୍ ସତେ ମିଶି ଯାସନ୍ ଯେ ଭଲ୍ ଲାଗ୍ସି ନା। ବୋଇଲେ ଇମାନେ ତ ମୋର୍ ଯେତେ ତାରିଫ କରୁଥିଲେ ତ କହ ଏଖାନି ନ, ଭାଉଜ ତମେ କେତେ ଭଲ୍ ବୋଲୁଥିଲେ। ବୋଇଲେ କିନି ହଁ ହଁ ଭଲ୍ ହେ ବୋଇଲି। ଆଉ ବହୁତ ବଢିଆ ସେମାନେ ସମସ୍ତେ ମିଶି ଯାଉଥିଲେ। ଆଉ ଇନୁ ତାପରେ କିନି ପେନ୍ ପୁନି ଟିକେ ପିଇବି, ଆମେ ଉପରକେ ଚଢିଥିଲୁ ନା ଭାତର ଲାଗି। ଦେଇ ମାଙ୍କର ସାଙ୍ଗେ ଯିବୁ, ହଳଦିଆଟା ପିନ୍ଧେଇଦେମି। ଜୋରି ଅଟକି ଯାମି ତମେ ଯିବ ବୋଲି। ଆଇସା ମାମା, କେନ୍ କି ଗଲନ? ଯିବ? ଆସ, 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 ଆସ। ଆସ, ଆସ, ଆସ। ଝେର୍, ଇଆଡ଼କେ ଆ। ଏଟା ଆନବୁ, ଏଟା ନେଇ ଆ। ଧର। ନେଇ ଆ। ନେଇ ଆ ବେଲେ। ଆଉ ଇହାଦେ ଟାଇମ୍ ହେଇଗଲାନ, ପୁରା 6 ବାଜିଗଲାନ, ସନ୍ଧ୍ୟା ହେଇଗଲାନ। ଆଉ ଇଟା କିନି ଉପରେ ଥିଲା, ଆଉ କିନି କାକି ଯାଇଥିଲେ ବେଲେ କିନି ପୁରା ତାକର୍ ସାଙ୍ଗେ ପଲେଇ ଆସଲାନ। ଆଉ ଯାହାର୍ ସାଙ୍ଗେ ହେଲେ କିନି ବୁଲି ବେଲେ ପୁରା ପଲେଇ ଯାଉଛେନ। ବେଲେ କିନି ମୁଇଁ ଫେରିକେ ତଲକେ ଉତିରଲି, ଚପଲ ଆନିଦେଲି, ବେଲେ କିନି ଇଟା ଚାଲବା ଟିକେ ବୋଇଲି। ଆର୍ ବୁଲି ଯିବାର୍ ଲାଗି ପୁରା ଯେନ୍ତା ହଉଛେ, ଆଉ ତାର୍ ମନେ ମନେ ପୁରା ଚାଲବାର୍ ଲାଗି ଯେନ୍ତା ହଉଛେ ଯେ କହନି ନ। ଆଉ କେନ୍ତା କ୍ୟୁଟ୍ ଦିଶୁଛେ କିନି କହ ବେଲେ ନଜର ନି ଲାଗୁ କାହାରି। ବେଲେ ଇଟା କିନି ମୁଇଁ ଆଉ କାକି ଚଲଉଥିଲୁ। ଆଉ ପଦ୍ମିନୀ ତ ନେଇନ, ତାକର୍ ଗାଁ ଯାଇଛନ୍, ବେଲେ ହେତର ଲାଗି କିନି ଟିକେ ଭଲ୍ ନି ଲାଗବାର୍। ତାକର୍ ଦିହି ପୁରା ଖରାପ ଥିଲା ନା, ବେଲେ ମୁଇଁ କହୁଥିଲି ହସ୍ପିଟାଲ ଯାଇଥିନୁ ନା ବୋଲି, ହେତର ଲାଗି। ଆଉ ସେ ହସ୍ପିଟାଲ ଯିବାର ଭିଡିଓ କିନି କାଣା ନୁ ଲଟକି ଯାଇଛେ, ହେତର ଲାଗି ମୋର୍ ମୁଡ୍ ପୁରା ଖରାପ ହେଇଗଲା। ନାହେଲେ ପୁରା ପଦ୍ମିନୀ କେନ୍ତା ଇଞ୍ଜେକ୍ସନ ଦଉଥିଲେ, ପୁରା ଡରୁଥିଲେ ତ କହନି ନ। ହେନ୍ତା ହେସି ଘାଏ ଘାଏ କେନ୍ତା ଯେ ଲଟକି ଯାଉଛି ମୋର୍ ଭିଡିଓ ବେଲେ ହେତର ଲାଗି। ଆଉ ଏଇଟା କିନି ଚାଲ ମାମା, ପୁରା ସନ୍ଧ୍ୟା ପୁରା ଅନ୍ଧାର ହେଇଗଲା ନା। ଆରି ତାର ଭାଗଲି କିନି ପୁରା ତାର ମନେ ମନେ ଚାଲୁଥିଲା। ଆଉ ଇଆଡ଼େ ଟିକେ କିନି ଗାଡ଼ି ଘୋଡ଼ା ବେଶୀ ନି ଆସେ ବେଲେ ନର୍ମାଲି ଟିକେ ଟିକେ ଆସି। ସନ୍ଧ୍ୟା 5:30, 6 ବଜେ ଭିତରେ କିନି, କାରଣ ଟିଉସନ ଯାଏସନ୍ ଛୁଆମାନେ ନା, ବେଲେ ହେତରେ ବେଲେ ଟିକେ ଭିଡ଼ ବେଲେ ଜାନା ଆନା ଚାଲସି, ନାହେଲେ ହେତେ ବି କମ୍ ପୁରା ଆସି ବେଲେ କିନି ହେତର ଲାଗି ଆମେ ଇଟାକେ ଟିକେ ଚଲଉଥିଲୁ। ଆଉ ପୁରା ବେଲ୍ ବୁଡ଼ି ବସଲାନ, କେନ୍ତା ହଉଛି ଯେ ଖାଲି କହନି ନ। ଆଉ ତାପରେ ଇଟା କିନି ମୁଇଁ ରାତିରେ କିନି ମତେ ପୁରା ଏତେ କଧରା ଲାଗୁଥିଲା ରନ୍ଧା ବଢ଼ା କରବାର୍ ଲାଗି ଯେ କହନି ନ। ମୁଇଁ ଆଗେ କି କହେଲି କାଣା ଟିକେ ଖାଇବାର୍ ଲାଗି, ହେଲେ କିହେ ଆନିଦେବାର୍ ଲାଗି ନେଇନ ବେଲେ କିନି ଫେର୍ କେ ବାଧ୍ୟ ହେଇକରି ମୁଇଁ ରନ୍ଧା ବଢ଼ା କଲି। ଆଉ ଇଟା କିନି ମୁଇଁ ଚଟପଟା ଟିକେ ପଖାଲ୍ ଭାତ୍ ଖାଇମି ରାତି ବୋଲିକରି କିନି କାଣା ନୁ ପାତଲ୍ ଘଟାକେ ଆଉ କିନି ପିଆଜକେ କିନି ଏନ୍ତା ବେସନ୍, RR powder ଦେଇକରି, ମସଲା ମାନେ ଟିକେ ଦେଇକରି କିନି ଭାଜିଲି, ବହୁତ ଟେଷ୍ଟି ଲାଗୁଥିଲା। ଆପଣମାନେ ବି ଥରେ ଟ୍ରାଏ କରବେ। ଆଉ ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ କରିଛେ, ବାକି ବହୁତ ବଢ଼ିଆ ଲାଗଲା। ମୁଇଁ ତ ଆଉ ଦୁଇ ତିନି ଥର କରମି ବି ବୋଲୁଥିନି, ବହୁତ ବଢ଼ିଆ ଲାଗୁଥିଲା ସତେ। ଆଉ ହେନ୍ତା କରି କରି ଆମେ ଖାନା ପିନା କର୍, ମୋର୍ ରୁଟି ବନେଇଛେ, ବାବୁ ଆଉ କାଣା ନୁ ବାପା ଘରୁ ରୁଟି ଖାଇଦେବେ, ଆଉ ମୁଇଁ ପଖାଲ୍ ଭାତ୍ ଟିକେ ଖାଇଦେମି, ଆଉ ମୁଇଁ କାକି ଘରନୁ ଭାତ୍ ଟିକେ ଗରମଟା ଆନମି ଯେ ନିନିକେ ଖୁଏଇଦେମି ବଲ। ଆଉ କିନି ମୁଇଁ ଚଟନି ବାଟିଛେଁ, ଆଉ ତାପରେ ସକାଲର ଚିପ୍ସ ଥିଲା, ଆଉ ଏଇଟା ଭାଜିଛେଁ ବେଲେ କିନି, ଆଉ ତେଲ୍ ଦେଲା ରୁଟି ବି ବନେଇଛେଁ, ସାଧା ରୁଟି ବି ବନେଇଛେଁ, ବାପାର୍ ଲାଗି ସାଧାଟା ଆଉ ବାବୁର୍ ଲାଗି ତେଲ୍ଟା। ହେନ୍ତା କରି ଆମେ ଖାଇଦେସୁନ। ମୁଇଁ ଭିଡିଓ ଇନୁ ଏଣ୍ଡ କରମିନ। ଭିଡିଓ ପ୍ଲିଜ୍ ଭଲ୍ ଲାଗଲେ ଲାଇକ୍ ଟେ କରବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଥିବେ, ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ। ଦେଖା ହେମା ନେକ୍ସଟ ଭିଡିଓରେ, तब तक के लिए ବାଏ ବାଏ। ଆଉ ସମସ୍ତେ ବହୁତ